ଆଜି ବି ଖେତ୍ରୁ ପାଲ ଛତୁ ଆଣିଛୁଁ। ଆଉ ତାଜା ତାଜାଟା, ଆଜିଟା ବଡ଼୍ ବଡ଼୍ଟା, ବଡ଼୍ ବଡ଼୍ ଫୁଟିଥିଲା, ଗୁଟେ ବି ଢୁଣା ନାଇନା, ସବୁ ଫୁଟି ଯାଇଥିଲା। ଆଉ ମୁଇଁ ଗ୍ୟାସ୍ରେ ଗୁରସ୍ ମଳେଇଛେଁ, ଆଉ ଗୁଟେ ସାଇଡ଼୍ନେ ଡାଲି ମଳେଇଛେଁ। ରନ୍ଧା ବି ଷ୍ଟାର୍ଟ ନାଇଁ କରବାର୍ ତା, ଡାଲି ଖାଲି ମଳେଇ ଦେଇଛେଁ। ପହେଲା ଛତୁକେ ବାଛି ବୁଛା ଦେସି, ତାର୍ ପରେ ଯିକରି ରନ୍ଧା ଷ୍ଟାର୍ଟ କରବି। ଆଜି ଆଲୁ ଆଉ ଛତୁ ପିଆଜ୍ ଭଜା ହେବା। ଘରେ ନେ ପୋଏଲ୍ ଗଦା ଥିଲା ଯେ ନିକେ ପହେଲା ନେ, ଘରେ ବି ଏନ୍ତା ସବୁଦିନ୍ ଛତୁ ଖାଉଥିନୁ, ହେଲେ ଇଥର ନିକେ ଘରେ ପୋଏଲ୍ ଗଦା ନାଇଁ ରଖବାର୍ ନା, ଖେତ୍ରେ ଏକା ଅଛେ। ସଖାଲ୍ ସଖାଲ୍ ଖେତ୍କେ ଗଲେ ଏକା ଛତୁ ମିଲବା, ଆର୍ ନାଇଁ ତ ନାଇଁ ମିଲେ। ବେଲେ ଖେତ୍ରେ ଥିଲାଟା ଟିକେ ଯଦି ଲେଟ୍ ହେଇଯିବା ଯିବାକେ ବେଲେ ନିକେ ଲୋକ୍ ନେଇ ଯାଉଛନ୍। ଆଉ ଟିକେ ସଖାଲ୍ ସଖାଲ୍ ବଡ଼ି ଭୋର୍ରୁ ଗଲେ ଏକା ଛତୁ ମିଲୁଛେ। ବାଛି ବୁଛା ଦେଲି, ପୁରା ଗୁଟେ କଡ଼େଇ ହେଇଯାଇଛେ। ତାପରେ ଇନେ ହଲ୍ଦି ଗୁଣ୍ଡ ଟିକେ ଦେବି ଆଉ ପାଣି ଦେଇକରି ଟିକେ ବତରେଇ ଦେଇଥିବି, ଫୁଲେଇ ଦେଇଥିବି। ତାର୍ ପରେ ଭଲସେ ଧୁଆ ଧୁଇ କରବି ଆଉ ଆଲୁ, ପିଆଜ ଆଉ ଛତୁ ଭାଜବି। ହାଏ ଫ୍ରେଣ୍ଡସ୍, ନମସ୍ତେ, ଜୟ ମା ଦନ୍ତେଶ୍ୱରୀ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ। ମୁଇଁ ବି ଭଲ୍ ଅଛେଁ। ଆମର୍ ଆଡ଼େ ଝରିଆ ଧରିଛେ, ହେଇଗଲା ନା 5-6 ଦିନ୍, ନାଇଁ କମବାର୍ ତା। ଆଉ ଝରିଆ ପାଏନ୍କେ ତ ବାହାରି ବି ନି ହେବାର୍, ଭୁରି ପାଏନ୍ ପଡୁଛେ ଯେ। ଆଉ ବେଶୀ ବଡ଼୍ ବର୍ଷା ନାଇଁ ହେବାର୍ ଆମର୍ ଆଡ଼େ, ଭୁରି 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 ହଉଛେ। ଆଉ ମଝି ମଝିନେ ଗୁଟେ ଗୁଟେ ଦର୍ଲା ଆସୁଛେ, 10 ମିନିଟ୍, 5 ମିନିଟ୍ ଲେଖା, ନାଇଁ ତ ଭୁରି ପାଏନ୍ ଏକା ପଡୁଛେ। ଆଉ ହେଇଗଲାନା 4-5 ଦିନ୍ ଝରିଆ ଧରିଛେ ଯେ ବୁଏଡ଼୍ ଛାଡ଼ି ଯାତା, ବେଶୀ ଯଦି ବଡ଼୍ ବର୍ଷା ହେଲେ ବୁଏଡ଼୍ ନାଇଁ ହେବା। ଆଉ ଆମର୍ ଡୁଲି ତ ଟିକେ ବି ପାଣି ନାଇଁ ନା, ଏନ୍ତା ବର୍ଷାନେ ପାଣି ନି ରହେ। ବେଶୀ ଟିକେ ବଡ଼୍ ବର୍ଷା ହେଲେ ଏକା ଆମର୍ ଡୁଲିନେ ପାଣି ହେସି, ଆଉ ଏନ୍ତା ଭୁରି ପାଏନ୍ ପଡୁଛେ ବେଲେ ପାଣି ନି ହୁଏ। ଆମର୍ ଚାଷବାସ୍ ମାନେ ବି ଆରମ୍ଭ ନି କରବାର୍ ତା। ବାକି ଅଲଗା ଲୋକ୍ ମାନକର୍ ହେଇଗଲାନା ଆରମ୍ଭ, ହେଲେ ଆମର୍ଟା ନାଇଁ କରବାର୍ ତା। ଆଜ୍ଞା ଆରୁ ବାବୁ ଭୁବନେଶ୍ୱର ଯାଇଥିଲେ ଫ୍ରେଣ୍ଡସ୍, ତ ମତେ ବେଶୀ ଡର୍ ଲାଗୁଥିଲା, କାଣା କି ସିଆଡ଼େ ବାତ୍ୟା ମାନେ ହଉଛେ ବୋଲିକରି ଏକା ମତେ ବେଶୀ ଡର୍ ଲାଗୁଥିଲା। ହେଲେ ଭଲରେ ଭଲରେ ପହଞ୍ଚି ଆସ୍ଲେ ଘର୍। ତ ସେନର୍ ଭିଡ଼ିଓ ଟିକେ ଆଣିଛନ୍ ଫ୍ରେଣ୍ଡସ୍, ମୁଇଁ ଆଜି ଆପଣମାନଙ୍କର୍ ସାଙ୍ଗେ ସେୟାର କରବି। ଉଦୟଗିରି, ଭୁବନେଶ୍ୱରର ଉଦୟଗିରିର ଭିଡ଼ିଓ ଆଣିଛନ୍। ତ ଚାଲନ୍ ଦେଖମା ସେ ଭିଡ଼ିଓଟା। यहाँ उभिनु न, यहाँ उभिनु न, यहाँ राम्रो आउँछ। यो कुनामा उभिए त यता पनि आउँछ। यता जानु पर्यो। शङ्कर। हजुर। यता जाँदा ठिक हुन्न। यहाँ उभिनु न तपाईँ दुईजना। गर्छ न, एकजना भइहाल्छ। ଇ ଗୁମ୍ଫା ମାନେ ପଥରରେ ତିଆରି ହେଇଛେ, ଆଉ ପଥରକେ ଚାଁଛି ଚାଁଛି କରି ଏକା ବନା ହେଇଛେ। ଏଲିଫେଣ୍ଟର ଷ୍ଟାଚୁ ବି ପଥରନେ ଚାଁଛି କରି ବନା ହେଇଛେ। ଭିଡ଼ିଓ କରୁଛୁ? କିଏ ମାମି ଏଟା? ଏଲିଫେଣ୍ଟ। ତଲକେ ଗଲେ। ଉଠେଇ ଦେ। ଓ ଭାଇ, ସବୁ ମାରି। ଲୋକମାନେ ବି ବୁଲି ଆସିଛନ୍। ଆଉ ଯେ ଭୁବନେଶ୍ୱର ଆସ୍ଲେ ତ ଏନ୍ତା ଜାଗା ମାନକେ ନାଇଁ ବୁଲ୍ଲେ ଘରକେ ଆସି ବି ନି ହୁଏ। ଆଜ୍ଞା ଆର୍ ବାବୁ ବି ବୁଲି ଯାଇଛନ୍। ହାତୀର୍ ଷ୍ଟାଚୁ ହେନ ଅଛେ ବାକି। ହ୍ୟାଲୋ। ଭାଇ, ଗୋଟେ ସେଲ୍ଫି ନେଲା। ସୈନିକ ମାନେ ଲୁଚି କରି ନା ରହୁଥିଲେ, ଜଗିଆ ଥିଲେ। ଆଚ୍ଛା ଜି।